ତାର ବଡି। କୋଣାର୍କ ମଡେଲ। କୋଣାର୍କ ଚକ୍ରର ମଡେଲ ଅଛି ଦେଖୁନ୍, ଫୁଲ୍ ଟିସୁ, ବହୁତ ବଢ଼ିଆ ଲାଗଲା। ତାର ରେଟ୍ ବି ଶୁନି କରି ପୁରା ଚମକି ଯିବେ। ଚମକି ପଡ଼ବେ? ହଁ। କାଣା ଅଛି ତାର ରେଟ୍? 15,000 ଟଙ୍କା। ମାତ୍ର? ମାତ୍ର 15,000। ହାଫ୍ ଟିସୁ ଦାମରେ ବି କମ୍ ଦାମରେ ଦେଖୁନ୍, ଫୁଲ୍ ଟିସୁ ପାଇବେ ମାତ୍ର 15,000 ଟଙ୍କା। ଆର ଏଟା ଗ୍ରୀନ କଲରରେ ଦେଖିଲେ। ଏଇଟା ତ ଦେଖୁନ୍, ଆଜିର ପୁରା ହାଇଲାଇଟେଡ୍ କଲେକ୍ସନ ଦେଖୁନ୍, ପୁରା ଫାର୍ଷ୍ଟ ଟାଇମ୍ ଦେଖିବେ ଏଇଟା, ଯେ ବି ପିନ୍ଧବେ ପହଲା ଥର ପିନ୍ଧବେ। ଫାର୍ଷ୍ଟ ଡିଜାଇନ। ଯେ ବି ପିନ୍ଧବେ ଫୁଲ୍ ୱାର୍କ ଅଛି ଦେଖୁନ୍। କେତେ ବଢ଼ିଆ କଲେକ୍ସନ। ଚାର ଲାଇନ୍ ସପ୍ତା ଅଛି ଦେଖୁନ୍, ଆଜିର ପୁରା ଏକ୍ସକ୍ଲୁସିଭ କଲେକ୍ସନ, ଆଜିର ଦେଖୁନ୍ ଦଶହରାର ଖାସ୍ କଲେକ୍ସନ ହେଲା ତାର ଆଁଚଲ। ଆର ତାର ଏଟାର ପ୍ରାଇସ୍ 7000 ବୋଧେ। 7700 ଟଙ୍କା। ଦେଖୁନ୍ କେନ୍ତା ସପ୍ତା କାମ ହେଇଛି, କେତେ ବଢ଼ିଆ ଦିଶୁଛେ, ନ୍ୟୁ ଡିଜାଇନ, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡ଼ିଓକେ। ଆଉ ଆଜିକା ଆମେ ଦେଖମା ସମ୍ବଲପୁର ଶିବାନୀ ମେହେର ନାନୀକରନୁ, ଆଉ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଦେଖାସନ୍, ଆପଣମାନେ ବହୁତ ପସନ୍ଦ କରସନ୍, ତାକରନୁ ଏକ୍ସକ୍ଲୁସିଭ କଲେକ୍ସନ ଦେଖାସନ୍, ଯେନ୍ ପ୍ରାଇସ୍‌ରେ ଦେସନ୍, ସେଟା ମାନେ ଆପଣ ଦେଖିକି ବହୁତ ପସନ୍ଦ କରସନ୍। ତ ଚାଲୁନ୍ ହେନ୍ତା ହିସାବର କଲେକ୍ସନ ଆଜିକା ଦେଖମା। ତ ଭିଡ଼ିଓକେ ବିନା କାଟି କରି ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ସମ୍ବଲପୁର ଶିବାନୀ ମେହେର ନାନୀକରନୁ। ଆଉ ତାଙ୍କର ଆଡ୍ରେସ୍ ତ ଇହାନି ଆପଣମାନେ ଜାଣୁଛନ୍, ସମ୍ବଲପୁର ନନ୍ଦପଡ଼ାରେ ଅଛେ। ବେଶୀ ତ କିଛି ନାଇଁ କହେ, ଚାଲୁନ୍ ତାକରନୁ ପଚରାବା କେନ୍ତା କେନ୍ତା ଷ୍ଟକ୍ ଅଛେ, କାଣା ରେଟ୍‌ରେ ମିଲୁଛେ ଯେ। କେତେ ସାରା ଷ୍ଟକ୍ ଅଛେ ଯେ, କେତେ ସାରା ଦେଖୁନ୍ ଦୋକାନ, ତାକର ନୂଆ ଦୋକାନ କେତେ କିଛି ଏନ୍ତା ପ୍ରକାର ଇହାନି ସେଟଅପ୍ ହେଇଗଲାନ। ଦେଖୁନ୍, ସବୁବେଲେ ଗୁଟେ ହପ୍ତାରେ ଗୁଟେ ସେଟଅପ୍ ଚେଞ୍ଜ ହେଇଯାଉଛେ। ଆଉ ଇହାନି ଦେଖୁନ୍ ଆଜିକା ଏକ୍ସକ୍ଲୁସିଭ କଲେକ୍ସନ ଇହାନିଟା ପହଞ୍ଚିଛେ, ସବୁ ଆମେ ଇହାନି ଦେଖମା। କମ୍ ଦାମିକିଆନୁ ଦାମିକିଆ ସବୁ ପ୍ରକାର ଶାଢ଼ୀ, କଟନ ଶାଢ଼ୀ ଆଭେଲେବଲ୍ ଅଛେ। ଆଉ ଆଜିକା ଏକ୍ସକ୍ଲୁସିଭ ପାଟ ଶାଢ଼ୀ ବି କେତେଟା ଅଛେ ବୋଲେ ଦାଦାନୁ ଯାଉଁ ଡାଇରେକ୍ଟ ପଚରାମା। ଦାଦା, ସ୍ୱାଗତ ଆମର ଚ୍ୟାନେଲକେ ଫେର୍ କେ। ଜୟ ମା ସମଲେଇ, ନମସ୍କାର। ଆପଣଙ୍କର ନାଁ ଆଉ ଦୁକାନର ନାଁ ଆଉ ଆଡ୍ରେସଟା କହିଦଉ। ଆମର ଦୁକାନର ନାଁ ହଉଛେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ହଁ। ଓନରଟା ହଉଛନ୍ ଶିବାନୀ ମେହେର। ଯେନ୍ଟା କି ବହୁତ ଫେମସ୍ ଶିବାନୀ ମେହେର ବେଲେ ସମସ୍ତେ। ଆଉ ମୋର୍ ନାଁ ହଉଛେ ସୁରଜ ମେହେର। ହଁ। ଆଉ ଆଜି ସାନରୁ ବଡ଼ ତକ୍ ଦେଖମା, ହଁ। କିଛି ନା କିଛି ଦେଖମା। ନୂଆ ଭେରାଇଟି। ଆମେ ତ ପାଟର କଲେକ୍ସନ କେଭେ ନାଇଁ ଦେଖଉଥି, ଆଜି ପାଟ ବି ଦେଖାମା। ଫାର୍ଷ୍ଟ ଟାଇମ୍ ଆଜି ପାଟ ବି ଦେଖାମା। ପାଟ ବି ଦେଖାମା। ହଁ। ଆଉ ପହଲା ଟିସୁ ପାଟ ଦେଖାମା। ପହଲା ଟିସୁ ପାଟରୁ ଷ୍ଟାର୍ଟ କରମା। ଆଉ ବହୁତ ଜବରଦସ୍ତ ଅଛେ। ଆଉ ଯେନ୍ ମାନେ ଆଇବେ, ଆମର ଇନୁ ଅଫର୍ ବି ଅଛେ। ହଁ। ସେ ଅଫରଟା ଶୋ ନାଇଁ କରୁ। ଦେଖମା। ମୁଇଁ ପାଟ ଶାଢ଼ୀ ଦେଖାମି। ହଁ। ଶିବାନୀ ଆଜି ଏଇଟା ସବୁ, ହେ ସବୁ କଲେକ୍ସନ। କଟନ ଶାଢ଼ୀ ଶିବାନୀ ନାନୀ ଦେଖାବେ ଆଜକା। ହଁ। ତ ଯାଉଁ, ପହଲା ପାଟ ଶାଢ଼ୀ କେତେଟା ଦେଖେଇଦେମା, ଆପଣମାନେ ବହୁତ ଡିମାଣ୍ଡ କରସନ୍ ପାଟ ଶାଢ଼ୀର ବି କଲେକ୍ସନ। ତାକର ଲାଗି ଦେଖୁନ୍, ବିହାଘରିଆ ସିଜନ ଲାଗି ଦେଖୁନ୍। ବିହାଘରିଆ, ବରୁଘର, ଇହାଚିନି ଦେବାର୍ ଲାଗି ଯେନ୍ତା ଝି ବୋହୂ ମାନେ ଯେନ୍ ଦଶହରାରେ ଦେବାର୍ ଲାଗି, ସେ ସବୁ ଦେବାର୍ ଲାଗି ଇଟା ନୂଆ ନୂଆ କଲେକ୍ସନ ମାନେ ଆସିଛେ। ଏଟା ଦେଖୁନ୍, ଫୁଲ୍ ଟିସୁ ଆଜ୍ଞା ଏଟା। ଇଟା ପୁରା ଫୁଲ୍ ଟିସୁ ଏ। ଦେଖୁନ୍, ଡବଲ ଧଡ଼ିରେ ଫିର୍। ଫେର୍ ଡବଲ ଧଡ଼ିରେ ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଡବଲ ଧଡ଼ିରେ ଫୁଲ୍ ଟିସୁ। ଖୁଜବେ ବେଲେ ଦେଖୁନ୍ କାହିଁ ନା ପାନ୍। ଏଟା ହେଲା ତାର ଆଁଚଲ। ଏଇଟା ତାର ବଡି। ବଡି। କୋଣାର୍କ ମଡେଲରେ। କୋଣାର୍କ ଚକ୍ରର ମଡେଲରେ ଅଛେ ଦେଖୁନ୍, ଫୁଲ୍ ଟିସୁ, ବହୁତ ବଢ଼ିଆ ଲାଗଲା। ତାର ରେଟ୍ ବି ଶୁନିକରି ପୁରା ଚମକି ଯିବେ। ଚମକି ପଡ଼ବେ? ହଁ। କାଣା ଅଛି ତାର ରେଟ୍? 15,000 ଟଙ୍କା। ମାତ୍ର? ମାତ୍ର 15,000। ହାଫ୍ ଟିସୁ ଦାମରେ ବି କମ୍ ଦାମରେ ଦେଖୁନ୍, ଫୁଲ୍ ଟିସୁ ପାଇବେ ମାତ୍ର 15,000 ଟଙ୍କା। ଆର ଏଇଟା ଗ୍ରୀନ କଲରରେ ଦେଖିଲେ। ଏଇଟା ବ୍ଲୁ କଲରରେ। ଏଇଟା ବ୍ଲୁ କଲରରେ ଅଛି। ଏଇଟା ବି ହେଇ ଡିଜାଇନରେ ଅଛେ, ଖାଲି କଲର ଅଲଗା ଅଲଗା। ମନ୍ଦିର ଅଲଗା। କୋଣାର୍କ ମନ୍ଦିର ଅଛେ, କୋଣାର୍କ ଚକ୍ର ଅଛେ, ଡବଲ ଧଡ଼ି ଅଛେ, ତାର ଧଡ଼ି ଭିତରେ ଚକ୍ର ମାନେ ଅଛେ। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ବଢ଼ିଆ ଲାଗୁଛେ ଦେଖୁନ୍। ତାରପରେ ଦେଖମା। ଆଉ ଯଦି ଆପଣମାନେ ଆସୁଛନ୍, ତାଙ୍କର ଆଡ୍ରେସଟା ତ ନନ୍ଦପଡ଼ା ସମଲେଇ ମନ୍ଦିରନୁ ମାତ୍ର 1 କିଲୋମିଟର ଦୁରିଆରେ ଅଛେ। ନନ୍ଦପଡ଼ା ଫେମସ୍ ବହୁତ ସମ୍ବଲପୁରରେ, ଆପଣମାନେ ଜାଣିଥିବେ ଶୀତଳ ଷଷ୍ଠୀ ଯେନ୍ ଦେଖୁନ୍। ନନ୍ଦପଡ଼ାଟା। ଏଇଟା ଗୋଟେ ନୂଆ ଟାଇପର। ଅଙ୍ଗନବାଡ଼ି ବ୍ୟାକ୍ ସାଇଡ୍‌ରେ ତାଙ୍କର ଘର ଅଛି। ସବୁ ଏ ଶାଢ଼ୀ ଅନଲାଇନ୍ ବି ମଗେଇ ପାରବେ। ଦେଖୁନ୍, ନୂଆ ନୂଆ କଲେକ୍ସନ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଇଟା ବି ଫୁଲ୍ ଟିସୁରେ ଅଛେ। ଏଇଟା ବି ଡବଲ ଧଡ଼ିରେ, ଡବଲ ଧଡ଼ିରେ ଅଛେ। ମାତ୍ର 15,000। ଏଇ ତିନିଟା 15,000 ଲେଖା ନାଇଁ? ହଁ। 15,000। ତାରପରେ ଦେଖମା। ତାପରେ ଦେଖମା, ଆଉ ଗୁଟେ ଦେଖମା, ଏଇଟା ପାଟରେ ଦେଖମା। ପିଓର ପାଟରେ ଏଇଟା ଦେଖୁନ୍। ଏଇଟା ଆମେ ଡାଇରେକ୍ଟ ଦେଖେଇ ଦଉଛୁଁ। ହଁ। ଯେନ୍ ମାନେ ପଚରାବେ, ହଁ। ସେମାନଙ୍କୁ ରେଟ୍ ମାନେ କହିଦେମା। ଦେଖୁନ୍, ଏଇଟା ଅରେଞ୍ଜରେ ଗ୍ରୀନ କଲର। ଏଇଟା ଜାନି ସ୍ପିଡରେ ଦେଖେଇ ଦଉଛୁ ବୋଲି ଦେଖେଇ ଦଉଛୁ, ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ ପଠାଉନ୍, ଅର୍ଡର କରୁନ୍। ଦେଖୁନ୍, ପାଟର କେତେ ଷ୍ଟକ୍ ଆଭେଲେବଲ୍ ଅଛେ। ଏଇଟା ମା ଶାଢ଼ୀ। ହଁ। ମା ଶାଢ଼ୀ ପିଓର ପାଟରେ। ପିଓର ପାଟ। ପିଓର ପାଟରେ ଦେଖୁନ୍। ଆମେ ଏଇଟା ଯେନ୍ଟା ଦେଖୁଛୁଁ, ପିଓର ପାଟରେ ହିଁ ଦେଖୁଛୁଁ, ମିକ୍ସରେ ନାଇଁ ଦେଖାବା। ଏଇଟା ଦେଖୁନ୍, ହାଫ୍ ଟିସୁ। ହଁ। ଏଇଟା ଗୁଟେ ଦେଖେଇଦେମା, ମା ଶାଢ଼ୀ ବୋଲିକରି ଦେଖେଇଦେମା, ତାର ଏକ୍ସକ୍ଲୁସିଭ ଯେହେତୁ ନୂଆ ହେଇଛେ, ଆଜକା ଟିକେ ଦେଖିଦେମା। ଦେଖୁନ୍, ଇନୁ ସବୁ ମା ମାନେ ଲେଖା ହେଇଛେ, ଦେଖୁନ୍। ସବୁ ଲାଙ୍ଗୁଏଜରେ ଦେଖୁନ୍, ମା ଲେଖା ହେଇଛେ ଏଟା। ହିନ୍ଦୀ, ଏଟା ଓଡ଼ିଆରେ ଲେଖା ହେଇଛେ ଆଞ୍ଚଲରେ। ଆଉ ବଡିରେ ପୁରା ଆଉ ବଡି ସାଇଡରେ ସବୁ, ସବୁ ଲାଙ୍ଗୁଏଜରେ ମା ଲେଖା ହେଇଛେ। ଇଂଲିଶ ସବୁଥି ଲେଖା ହେଇଛେ। ମା ଶାଢ଼ୀ ଦେଖୁନ୍, ପିଓର ପାଟରେ। ପିଓର ପାଟରେ ଅଛେ। ତାରପରେ ଏଟା ଦେଖୁନ୍, ହାଫ ଟିସୁ ଗୁଟେ। ରାମା ଗ୍ରୀନ କ। ରାମା ଗ୍ରୀନରେ ହାଫ ଟିସୁ ଦେଖୁନ୍। ଟେରାକୋଟା ବି ଅଛେ। ଏଟା ଆପଣଙ୍କୁ କିଛି ଆଇଡିଆ ଦିଆ ହଉଛେ, ଏନ୍ତା କଲେକ୍ସନ ବି ତାକୁ ଆଭେଲେବଲ ଅଛେ, ଆପଣମାନେ ଆସଲେ ବି ଇ କଲେକ୍ସନ ମାନେ ବି ନେଇ ପାରବେ। କଟନ ଶାଢ଼ୀ ତ ମିଲସି ବୋଲି ଆପଣମାନେ ଜାନିଛନ୍। ଦେଖୁନ୍। ପାଟର ବି କଲେକ୍ସନ ଆରାଇଭ ହେଇଗଲା। ଦେଖୁନ୍, ଏଟା ବି ପିଓର ପାଟରେ ଅଛେ। ଦେଖୁନ୍, କେତେ ସାରା କଲେକ୍ସନ ଅଛେ, ଦେଖୁନ୍। ଦେଖୁନ୍, ଏଟା ଟେରାକୋଟାରେ ଅଛେ। ଏଟା ଗୋଟେ ନୂଆ କଲର। ଲାଇଟ କଲରରେ ଅଛେ। ଡବଲ କଲରରେ ଅଛେ, ଦେଖୁନ୍। ବହୁତ ଲୋକ ବହୁତ କିଛି ଦେଖାସନ୍, ଲେକିନ୍ ଆମେ ଯେନ୍ଟା ୟୁନିକ୍ ହେ, ସେଟା ହିଁ ଦେଖାସନ୍। ହଁ, ଯେନ୍ଟା ତାର ମାନେ ଖୁଜଲେ କାହିଁ ନାଇଁ ମିଲେ, ହେନ୍ତା। ନାଇଁ, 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 ଖୁଜଲେ ମିଲିଯିବା, ହେନ୍ତି ନାଇଁ ନ, ଖୁଜଲେ ମିଲିଯିବା, ଲେକିନ୍ ଯେନ୍ଟା ୟୁନିକ୍ ଦିଶେ ଆମେ ଯେନ୍ଟା ନୂଆ, ନୂଆ ଆସି ୟୁନିକ୍ ପ୍ୟାଟର୍ନ ଦେଖୁନ୍, ତାକନୁ ଆଭେଲେବଲ ପାଇଯିବେ। ହେନ୍ତି ନାଇଁ କି ଆମର ସେ ଥିବା ଆଉ କେହି ନାଇଁ ରଖନ୍ ବୋଲି, ସମସ୍ତେ ରଖସନ୍। ଦେଖୁନ୍, ସମସ୍ତେ ସବୁ କିଛି ରଖସନ୍। ଲେକିନ୍ ଆମେ ଯେନ୍ଟା ରଖସୁଁ, ୟୁନିକ୍ ହିଁ ରଖସୁଁ, ଆଉ କପଡ଼ାର କ୍ୱାଲିଟି ଏକ ନମ୍ବର ରହେସି। ଏକ ନମ୍ବର କ୍ୱାଲିଟି। ହାଲକା କ୍ୱାଲିଟି ଦେଇକରି ଭଲ୍ ବୋଲି ନାଇଁ କହୁଁ। ଏଟା ଦେଖୁନ୍, ପିଓର। ପିଓର ପାଟ। ପିଓର ପାଟ। ଜଣେ ପିନ୍ଧିଥିଲେ ତାଙ୍କର ଫିଲିଙ୍ଗସ୍ ବି ଆଇବା କି ଆମେ ଗୁଟେ ପ୍ରିମିୟମ ଜିନିଷଟେ ପିନ୍ଧିଛୁ ବୋଲି। କେତେ ବଢ଼ିଆ। ତାପରେ ଦେଖୁନ୍। ଆପଣମାନେ ଏଟା ତ ବହୁତ ଅଛେ ଏଇ ସବୁ। ଏଟା ବିଚିତ୍ରାପୁରୀରେ ବି ଅଛେ। ସବୁ କଲେକ୍ସନ ଅଛେ। ବିଚିତ୍ରାପୁରୀର ବି ଦେଖୁନ୍, ପିଓର ପାଟ। ଏଟା ପିଓର ପାଟ ହେ ବିଚିତ୍ରାପୁରୀର। ଦେଖୁନ୍, ଏଟା ଯେନ୍ଟା ତାମାନେ ସେଲିବ୍ରିଟି ମାନେ ବି ପିନ୍ଧସନ୍, ଏଟା ଏଭରଗ୍ରିନ୍ ଶାଢ଼ୀ। ଏଟା ଡବଲ ଧଡ଼ି ବିଚିତ୍ରା ପାଟ। ଡବଲ ଧଡ଼ି ବିଚିତ୍ରାପୁରୀ, ମାଛ ଧଡ଼ି ଅଛେ, ଏଟା ପିଓର ପାଟରେ ଅଛେ। ପିଓର ପାଟରେ ଅଛେ। ଏଟା ଦେଖୁଛା, ସମ୍ବଲପୁରରୁ ଶିବାନୀ ମେହେର ନାନୀ ଅନୁ ସମ୍ବଲପୁରୀ ଶାଢ଼ୀ, ଏଟା ତାକରନୁ ଏକ୍ସକ୍ଲୁସିଭ କଲେକ୍ସନ ଦେଖୁଛନ୍ ଆଜିକା। ଦେଖୁନ୍, ପାଟ ଶାଢ଼ୀର କେତେଟା ଦେଖୁନ୍, ଆପଣ ଆଗକେ ଦେଖମା, ଏଟା କଟନ ଶାଢ଼ୀ ମାନେ। ଆଉ ଆପଣମାନେ ସବୁ ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ତାକର ଆଡ୍ରେସଟା ହେଲା, ତାଙ୍କର ଦୁକାନ ନାଁ ତ ଜାନିଥିବେ, ସୌଭାଗ୍ୟଶ୍ରୀ ଶାଢ଼ୀ। ଦେଖୁନ୍, କୋଣାର୍କ ମୋଡ଼ରେ ଏଟା ବାପ୍ତା ପାଟ ହେ। କଟନ ସାଙ୍ଗେ ପାଟର ମିକ୍ସରେ। ବାପ୍ତା ପାଟ। ଡବଲ ଏଟା ଦେଖୁନ୍। ଏଟା କୋଣାର୍କ ମୋଡ଼ରେ। ଛଅ ଧଡ଼ିରେ ଅଛେ। ଏ ସବୁ ଜିନିଷ ୟୁନିକ୍ ୟୁନିକ୍ ହେ। ଏଟା ହେଲା ତାର ଆଞ୍ଚଲ। ଏଟା ବ୍ଲାଉଜ ପିସ୍‌ରେ ବି ୱାର୍କ ଅଛି। ବ୍ଲାଉଜ ପିସ୍‌ରେ ବି ୱାର୍କ ଅଛି। ଦେଖୁନ୍, କୋଣାର୍କ ମଡେଲର ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଜବରଦସ୍ତ ଲାଗଲା କଲେକ୍ସନଟା। ଏଟା ମାତ୍ର 8500। ମାତ୍ର 8500 ଟଙ୍କା। ଦେଖୁନ୍, କେତେ ପ୍ରିମିୟମ ଲାଗୁଛେ ଯେ। ଆଉ ଆଜିକା ଆମେ ତ ହେ ଜାଗା ଦେଖାସୁଁ, କଷ୍ଟମର ଏତ୍କି ଅଛନ୍ ଯେ ଆମେ ଆଉ ଦେଖେ ବି ନାଇଁ ପାରନୁ ଜାଗାନୁ। ଦେଖୁନ୍। 8500 ଟଙ୍କା। 8500 ଟଙ୍କା। ଦେଖୁନ୍, କୋଣାର୍କ ବାଲା। ଦେଖୁନ୍, ଏଇଟା ବି ଅଛେ। ବାପ୍ତା ପାଟ। ଏଇଟା ବି ଅଛେ, ଦେଖୁନ୍। ଏଇଟା ବି ବ୍ଲାଉଜ ପିସ୍ ୱାର୍କରେ ଅଛେ। ଏଇଟା ବି ବ୍ଲାଉଜ ପିସ୍ ୱାର୍କରେ ଅଛେ। ବଢ଼ିଆ ଲାଗୁଛେ ବି ଦେଖୁନ୍। ବ୍ଲାଉଜ ପିସ୍ ୱାର୍କ, କଟନ ପାଟ ଏଟା। ବାପ୍ତା ପାଟ ବି କହେସନ୍। ଆଞ୍ଚଲ ବି ଦେଖୁନ୍ କେତେ ୟୁନିକ୍ ଅଛେ। ପୁରା ଗୁଟେ ଫଟୋଟେ ଯେନ୍ ଫଟୋଟେ କାଟଲା ଭାଇ, ପୁରା ହେତ୍କି ଫିନିସିଂ ଅଛେ ଦେଖୁନ୍। ହେତ୍କି ଫିନିସିଂ ଅଛେ। ଏଇଟା ଦେଖୁନ୍। ଏ ବି ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ବ୍ଲାଉଜ ପିସ୍‌ରେ। ଏଇଟା ବି 8500। ଏଇଟା ବି ଦେଖୁନ୍, 8500 ଟଙ୍କା ପଡ଼ବା ମାତ୍ର। ତାରପରେ ଦେଖମା। ତାପରେ ଆଉ ଗୁଟେ ଯୁଡ଼େ ବି ଦେଖମା। ଏଇଟା ଦେଖୁନ୍, ଡବଲ ଧଡ଼ିରେ ଅଛେ, ବାପ୍ତା ପାଟ। ଡବଲ ଧଡ଼ିରେ ଅଛେ। ଡବଲ ଧଡ଼ି, ବୋଇତ। 6000 ଟଙ୍କା ମାତ୍ର। 6000 ଟଙ୍କା ମାତ୍ର। ଦେଖୁନ୍, ଡବଲ ଧଡ଼ିର। ଦେଖୁନ୍, ଏଇଟା ଗୁଟେ ଟ୍ରିପଲ ଧଡ଼ିରେ ଦେଖୁନ୍। ନର୍ତ୍ତକୀ ଡିଜାଇନରେ। ନର୍ତ୍ତକୀ ଡିଜାଇନ ଦେଖୁନ୍, ଟ୍ରିପଲ ଧଡ଼ିରେ। ନର୍ତ୍ତକୀ ଡିଜାଇନରେ ଅଛେ। ଏଇଟା ବାପ୍ତା ପାଟ। ଏଇଟା ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କା। ଦେଖୁନ୍, ଛଅ ଧଡ଼ି ବାଲା। ଦେଖୁନ୍, ଏଇଟା ଗୁଟେ ବି ବ୍ଲାଉଜ ପିସ୍‌ରେ, ଏନୁ ଟ୍ରିପଲ ଧଡ଼ିରେ ଅଛେ ଏଇଟା। ହଁ। ଏଇଟା ବି 8000 ଟଙ୍କା। ଏଇଟା ବି 8000 ଟଙ୍କା ପଡ଼ବା, ଦେଖୁନ୍। କେନ୍ତା କାମ ହେଇଛେ ଦେଖୁନ୍। ଜବରଦସ୍ତ। ବଢ଼ିଆ ଲାଗଲା କଲେକ୍ସନଟା। ତାରପରେ ଦେଖମା ଗୁଟେ ୟୁନିକ୍ କଲର ଗୁଟେ। ରାମା ଗ୍ରୀନରେ। ରାମା ଗ୍ରୀନରେ ଇଏ ପୁରା ପୁରା ଲାଇଟିଂ କଲରରେ ଅଛେ। ପୁରା ଲାଇଟିଂ। ଗୁଟେ ଜଣେ ପିନ୍ଧିଥିବା ବେଲେ ଟିସୁ ପାଟ ଏନ୍ତା ଫିଲିଂ। ପୁରା ଟିସୁ ପାଟ ଲେଖେ ଫିଲ୍। ସାଇନିଂ ଆସୁଥିବା। ସାଇନିଂ ବି ଏନ୍ତା ଆସୁଛେ ବି। ସେ 30-40 ହଜାର ଟଙ୍କା ଯେନ୍ ଆମର ପାଟ ନାଇଁ ନ, ଯେନ୍ ଟିସୁ ପାଟ ଦେଖୁନ୍, ହେନ୍ତା ଫିଲିଂ ଆସବା ଦେଖୁନ୍। ମାତ୍ର ଏଟା ଦେଖୁନ୍, ଏଟାର ଦାମ କେତେ କହିଲେ କି? ଏଟା ମାତ୍ର 8000। 8000 ଟଙ୍କା। ନାଇଁ, ନାଇଁ, 7000। 7000 ଟଙ୍କା ଦେଖୁନ୍, ମୁଇଁ 8000 ବୋଲି ଦେଖୁନ୍, 7000 ଟଙ୍କା ଦେଖୁନ୍। ଦେଖୁନ୍, ଆଉ ଗୁଟେ କଲର ଦେଖୁନ୍, ଏତ୍କି ଫିନିସିଂ ଅଛେ, ବ୍ଲାଉଜ ପିସ୍‌ରେ କାମ ଅଛେ ଏଟା। ଏଟା ଭିତରେ ଫସି ଯାଇଥିଲା, କାମର ଫିନିସିଂ ଦେଖୁନ୍, ମୟୂର ମଙ୍ଖ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଛଅ ଧଡ଼ିରେ ଅଛେ ଏଟା ବି। ଦେଖୁନ୍। କେତେ ଫିନିସିଂ ୱାର୍କ ହେଇଛେ ଦେଖୁନ୍। ଏଟା ରାମା ଗ୍ରୀନ କଲର ହେ, ପିଓର ରାମା ଗ୍ରୀନ କଲର ହେ। ଅରିଜିନାଲ ରାମା ଗ୍ରୀନ ଯେନ୍ଟା ଏଟା। ଏଥି ବି ବ୍ଲାଉଜ ପିସ୍ ୱାର୍କ ଆଇବା ନାଇଁ? ଏଥି ବି ବ୍ଲାଉଜ ପିସ୍ ୱାର୍କ ଆଇବା। ତାର ଆଞ୍ଚଲ ବି ଦେଖୁନ୍ କେତେ ୟୁନିକ୍ ଅଛେ। କେତେ ୟୁନିକ୍ ଅଛେ ଦେଖୁନ୍, ବଢ଼ିଆ ଲାଗଲା। ତ ୟୁନିକ୍ କାମ ମାନେ ଆଇବା। ହଁ। ବାକି ତ ମୁଇଁ ଏତ୍କି ଦେଖାମି। ଏତ୍କି ଦେଖାମି, ଆଗକେ ତ କଟନ ଦେଖବାର ଯେ, ଆପଣମାନେ ପାଟର ସବୁ କଲେକ୍ସନ ଆଭେଲେବଲ ଅଛେ, ଆପଣମାନେ ଯଦି ଆଉଛନ୍ ବେଲେ ଦୁକାନକେ ଆପଣମାନେ ଦେଖିପାରବେ। ତ ଯାଉଁ ବିନା ଡେରି କରି ୟାନି କଟନ ମାନେ ଶାଢ଼ୀ ମାନେ ଦେଖମା। ଆଜି ଉତ୍କଳ ଲକ୍ଷ୍ମୀରୁ ଦେଖମା। ଉତ୍କଳ ଲକ୍ଷ୍ମୀ ଆଜିକା ଷ୍ଟାର୍ଟିଂ କରମା। ଦେଖୁନ୍ ଆପଣ। ମାଛ ଧଡ଼ିରେ। ମାଛ ଧଡ଼ିରେ ଉତ୍କଳ ଲକ୍ଷ୍ମୀ, ଏଟା ହେଲା ତାର ଆଞ୍ଚଲ। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ। ଦେଖୁନ୍, ଉତ୍କଳ ଲକ୍ଷ୍ମୀରେ କେତେ ପୁରା ଦେଖୁନ୍। ଚମକୁଛି ଦେଖୁନ୍ ମାଛ ଧଡ଼ିରେ। ପାଟ ଧଡ଼ି ବି ଅଛେ। ଏଟା ଦେଖୁନ୍, ପାଟ ଧଡ଼ି, ବ୍ଲାଉଜ ପିସ୍, ବ୍ଲାଉଜ ପିସ୍ ଆସିଯିବା। 7800 ମାତ୍ର। ମାତ୍ର 7800 ଟଙ୍କାରେ ଦେଖୁନ୍ ଉତ୍କଳ ଲକ୍ଷ୍ମୀ ମାଛ ଧଡ଼ି କେତେ ପ୍ରିମିୟମ୍ ଲାଗୁଛେ ଦେଖୁନ୍। ଆପଣମାନେ ଏଟା ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ପରଚେସ୍ କରିପାରବେ। ଯଦି ଆଉଛନ୍ ବେଲେ ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ଏଟା ଦେଖୁନ୍, ପେରେ ପେରେ। ସମଲେଇ ମନ୍ଦିରନୁ ମାତ୍ର 1 କିଲୋମିଟର ଦୁରିଆରେ ଅଛେ। ଆର୍ ନନ୍ଦପଡ଼ା ବେଲେ ସମସ୍ତେ ଜାନସନ୍। ଦେଖୁନ୍, ପେରେ ପେରେ ଡିଜାଇନ ମଡେଲ ଅଛେ। ହଁ। ତାର ଆଞ୍ଚଲ। ପଶାପାଲି ଡିଜାଇନ। ତାର ବଡି ଦେଖୁନ୍। 5600 ମାତ୍ର। 5600 ଟଙ୍କା ମାତ୍ର। ଏଟା ଦେଖୁନ୍, କେତେ ଜବରଦସ୍ତ ଲାଗୁଛେ ଦେଖୁନ୍, ପେରେ ପେରେ ମଡେଲ ଅଛେ। ଆମେ ଦେଖୁଛାଁ ସମ୍ବଲପୁରରୁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଆଜ ଯେନ୍ ଦେଖଉଛନ୍ ଶିବାନୀ ନାନୀ, ବହୁତ ଫେମସ୍ ସମ୍ବଲପୁରୀ ଶାଢ଼ୀ ସେଲର, ଅନଲାଇନର ବି ଅଫଲାଇନର ବି। ଦେଖୁଥିବେ କେତେ ଷ୍ଟକ୍ ଅଛେ ପୁରା ଗୁଦାମ ଘରେ ସମ୍ବଲପୁରୀ ଶାଢ଼ୀର। ଆପଣମାନେ ଆସିଲେ ଫୁଲ ବଡି ସପ୍ତା ଦେଖୁନ୍। ଏଟା ଫୁଲ ବଡି ସପ୍ତା ଦେଖୁନ୍, ଧଡ଼ିରେ ସପ୍ତା ବି ଅଛେ। ଏଟା ବିଚିତ୍ରାପୁରୀ ମଡେଲର ଅଛେ, ଏଟା ହେଲା ତାର ଆଞ୍ଚଲ। 5600 ମାତ୍ର। ମାତ୍ର 5600ରେ ଦେଖୁନ୍, ନୂଆ ଟାଇପର ମଡେଲ ଅଛେ ବିଚିତ୍ରାପୁରୀ ଷ୍ଟାଇଲରେ। ତାରପରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କରେ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ଆପଣ ଦୁଇ ତିନିଟା ଭିଡିଓରେ ତଲେ ଦେଖିଥିବେ ଯେ ନାନୀ ଗୁଟେ ଯେନ୍ ପିନ୍ଧିଥିଲେ, ହେ ମଡେଲର ଅଛେ ଏଟା ଦେଖୁନ୍ ଶାଢ଼ୀଟା। ସେଇ ପ୍ୟାଟର୍ନ। ହେଇ ପ୍ୟାଟର୍ନ ଦେଖୁନ୍, ବହୁତ ଲୋକ ପଚରେ ବି ଥିଲେ। ଦେଖୁନ୍, ହେଇ ପ୍ୟାଟର୍ନରେ ଯାହାକୁ ଦରକାର, ଦେଖୁନ୍। ସାଙ୍ଗେ ସାଙ୍ଗେ ବୁକ୍ କର। ଏଟା ବ୍ଲାଉଜ ପିସ୍ ୱାର୍କ ଅଛେ ଏଟା। ସେ ଶାଢ଼ୀ ଯେନ୍ ପିନ୍ଧିଥିଲେ, ସେଥି ବ୍ଲାଉଜ ପିସ୍ ୱାର୍କ ନାଇଁ ଥାଏ। ଏଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। 8500। 8500ରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ, ଛଅ ଧଡ଼ି ବାଲା କେତେ ପ୍ରିମିୟମ ଶାଢ଼ୀଟେ ପାଇ ଯାଉଛନ୍। ଦେଖୁନ୍, ମେହେନ୍ଦି କଲର ଉପରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତାରପରେ ଦେଖମା। ଏଟା ଦେଖୁନ୍, ପିଙ୍କ କଲରରେ, ପିଙ୍କ ତ ନାଇଁ, ପର୍ପଲ। ପିଙ୍କ ଆଉ ପର୍ପଲର ମିକ୍ସ କଲରରେ ଗୁଟେ ଅଛେ। ଜାମୁନ କଲର ଟାଇପର। ଗୋଟେ ଜାମୁନି କଲର ଟାଇପର ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଡବଲ ସପ୍ତାରେ ଅଛେ, କେତେ ସାଇନିଂ ହଉଛେ ଦେଖୁନ୍। କାମ ବି ପୁରା ଫାଇନ ଅଛେ। ଫାଇନ। ଆଉ ତାର ଆଞ୍ଚଲ ଦେଖୁନ୍, କେନ୍ତା ଗୁଟେ। ଏଟା ବି ବ୍ଲାଉଜ ପିସ୍ ୱାର୍କ ଅଛେ। ଏଟା ବି ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। 10,500 ଆସବା। ମାତ୍ର 10,500 ଟଙ୍କାରେ ଦେଖୁନ୍, କେତେ ବଢ଼ିଆ କଲେକ୍ସନଟେ ପାଇଯିବେ। ମିଲନ ଦେଖମା। ମିଲନ ଦେଖମା କେତେଟା। ଆଉ ଆପଣମାନେ ଗଲା ଭିଡିଓରେ ଦେଖିଥିଲେ, ତାଙ୍କର ଲାଇଭ୍ ସେଲ୍ଟା ବହୁତ ପସନ୍ଦ କରିଥିଲେ। ଲାଇଭ୍ ସେଲ୍ ବି କର୍ମା। ଇହାଁ ଦଶହରା ଲାଗି ଭିଡ଼ ଟିକେ ହେଇଯାଉଛେ ଯେ ଆମର ଟିକେ ଲାଇଭ୍ ସେଲ୍ରେ ଟିକେ ଅସୁବିଧା ହେଇଯାଉଛେ। ଏଟା ହେଲା ତାର ଆଞ୍ଚଲ। ବ୍ଲାଉଜ ପିସ୍ ଅଛେ ଏଥିରେ ବି। ଏଥି ବ୍ଲାଉଜ ପିସ୍ ଆସବା, ଦେଖୁନ୍ କେତେ ବଢ଼ିଆ ଲାଗୁଛେ। 4900। 4900ରେ ଦେଖୁନ୍। ଗ୍ରୀନ କଲର ଏଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ତାର ଗ୍ରୀନ ଆଉ ଏଟା ବ୍ଲୁ କଲର, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ମାତ୍ର 4900ରେ। ଆମେ ଦେଖବେ ତାଙ୍କରନୁ ଦଶହରା ପରେ ଆମେ ତାଙ୍କରନୁ ଲାଇଭ୍ ସେଲ୍ରେ ଆପଣମାନେ ତେହେରୁ କଣ୍ଟିନ୍ୟୁ ସେଟା ଆସବା। ଏଟା ବି ଦେଖୁନ୍, ପେରେ ପେରେ ମଡେଲରେ। ପେରେ ପେରେ ମଡେଲରେ ସପ୍ତା ହେଲା, ଏଟା ତାର ଆଞ୍ଚଲ। 5600 ମାତ୍ର। ସବୁବେଲେ ୟୁନିକ୍ ହିଁ ଦେଖାସି, ସେଥିଲାଗି ତ ଇହାନି ଏତ୍କି ଫେମସ୍ ଅଛନ୍। ଦେଖୁନ୍, ସବସେ ୟୁନିକ୍ ଦେଖାସନ୍ ନା, ପ୍ରାଇସ୍ ବି ସବକନୁ ୟୁନିକ୍ ରହେସି ବୋଲି ଏତ୍କି ଫେମସ୍ ଅଛନ୍ ଇହାନି। ଦେଖୁନ୍, ପୁରା ସପ୍ତାର। କାମ ଦେଖୁନ୍, ହେ ତାର କେତେ ସଫା ଅଛେ। ଆର୍ ଲେକିନ୍ ଏତେ ବ୍ଲାଉଜ ପିସ୍ ନା ଆସେ। ସପ୍ତା ମାତ୍ରକେ ବ୍ଲାଉଜ ପିସ୍ ନା ଆସେ। ଦେଖୁନ୍ ନା, ପୁରା ହେଭି ସପ୍ତା କାମ। ଏଟା ହେଲା ତାର କାମ ବି ପୁରା କ୍ଲିୟର ଆସବା। ଏଟା ମାଛ ଧଡ଼ି ନେ ସେଟା, ସେ ନାଇଁ, ସୁପାରୀ ଧଡ଼ି। ସୁପାରୀ ଧଡ଼ି ଏଟା। ସୁପାରୀ ଧଡ଼ିରେ ମାଛ କାମ ହେଇଛେ। ଓହୋ, ଓହୋ। ସୁପାରୀ ଧଡ଼ିରେ ମାଛ କାମ। ବାନ୍ଧରେ ଯେନ୍ କାମ କରା ହେଇଛେ। ହଁ। ସେଟା ତ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍। 5000 ମାତ୍ର। ମାତ୍ର 5000। ଦେଖୁନ୍ କେନ୍ତା ସପ୍ତା ହେଇକରି କେତେ ବଢ଼ିଆ ଲାଗୁଛେ ଦେଖୁନ୍। 5000 ଟଙ୍କାରେ ଯିଏ ନେବେ ବି ପୋଷାବା ତାହାକେ, ହେନ୍ତା କ୍ୱାଲିଟିର ଏଟା ସମ୍ବଲପୁରୀ ଶାଢ଼ୀ ଦେଖୁନ୍। ସମ୍ବଲପୁରନୁ ଆପଣମାନେ ଘିନି ପାରବେ। ଆଉ ବହୁତ ଲୋକ ରେମଣ୍ଡା ପଲେଇ ଆସନ୍, ଆମର ଚ୍ୟାନେଲ ନା ରେମଣ୍ଡା ଅଛେ ବୋଲି ଆପଣ ରେମଣ୍ଡାର ବୋଲି ଭାବସନ୍, ନାଇଁ, ତାକର ଆଡ୍ରେସଟା ପ୍ରପର ସମ୍ବଲପୁର ହେ, ଲାଞ୍ଚଲ। ଆଉ ତାର 6300 ମାତ୍ର। ମିଲନ ସପ୍ତା ଦେଖୁନ୍, 6300 ଟଙ୍କାରେ ମାତ୍ର। ଏଦି ବ୍ଲାଉଜ ପିସ୍ ନା ଆସେ ଦେଖୁନ୍। ବକ୍ସ ପ୍ୟାଟର୍ନରେ ଅଛି। ବ୍ଲାଉଜ ପିସ୍‌ରେ ୱାର୍କ ଥିଲାଟା। ଆଉ ବ୍ଲାଉଜ ପିସ୍ ମିଲନରେ ବ୍ଲାଉଜ ପିସ୍ ଥିଲା। ଆଉ ଏଟା ଆଜିର ଭିଡିଓ ଦେଖୁନ୍, ଆଜି ହିଁ ଛଡ଼ା ହେବା। ଦେଖୁନ୍, ଆଜିର କଲେକ୍ସନ ଏଟା ଦେଖୁନ୍, ଫ୍ରେଶ କଲେକ୍ସନ। ଯାହାକୁ ଦରକାର ସାଙ୍ଗେ ସାଙ୍ଗେ ବୁକ୍ କରବେ ବେଲେ ଏଇ ସବୁ କଲେକ୍ସନ ପାଇ ପାରବେ। ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ବ୍ଲାଉଜ ପିସ୍ ୱାର୍କ ନା ତ ଏ କଲେକ୍ସନ ମାନେ ଆପଣମାନେ ଯଦି ଲେଟ୍ କରବେ ୱାର୍କ ନା, ନା, ଖାଲି ବ୍ଲାଉଜ ପିସ୍ ଅଛି। ଖାଲି ବ୍ଲାଉଜ ପିସ୍ ୱାର୍କ ନା। ତାର ପ୍ରାଇସ୍ କାଣା କହିଲେ? ଏଟାର ପ୍ରାଇସ୍ 7000 ବୋଧେ। 7700। 7700 ଟଙ୍କା। ଦେଖୁନ୍, କେନ୍ତା ସପ୍ତା କାମ ହେଇରି କେତେ ବଢ଼ିଆ ଦିଶୁଛେ, ନ୍ୟୁ ଡିଜାଇନ ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ନ୍ୟୁ ଡିଜାଇନ। ଏଥିରେ ବି ବ୍ଲାଉଜ ପିସ୍ ଅଛି। ଏଟା ତ ଦେଖୁନ୍, ଆଜିର ପୁରା ହାଇଲାଇଟେଡ୍ କଲେକ୍ସନ ଦେଖୁନ୍, ପୁରା ଫାର୍ଷ୍ଟ ଟାଇମ୍ ଦେଖବେ ଏଟା, ଯେ ବି ପିନ୍ଧବେ ପହଲା ଥର ପିନ୍ଧବେ। ଫାର୍ଷ୍ଟ ଡିଜାଇନ ହେ। ଯେ ବି ପିନ୍ଧବେ। ଫୁଲ ୱାର୍କ ଅଛି। ଫୁଲ ୱାର୍କ ଅଛି ଦେଖୁନ୍। ଦେଖୁନ୍, ଏଟାର ଆଞ୍ଚଲ। କେତେ ବଢ଼ିଆ କଲେକ୍ସନ। ଚାର ଲାଇନ ସପ୍ତା ଅଛି ଦେଖୁନ୍, ଆଜିର ପୁରା ଏକ୍ସକ୍ଲୁସିଭ କଲେକ୍ସନ, ଆଜିର ଦେଖୁନ୍ ଦଶହରାର ଖାସ କଲେକ୍ସନ ହେଲା ତାର ଆଞ୍ଚଲ। ଆର ତାର ଦେଖମା। ଫାର୍ଷ୍ଟ ଟାଇମ୍ ହିଁ ବୁନକର ବୁନି କରି ଦେଇଛେ। ଏଇ ଶାଢ଼ୀର ବି ଦେଖୁନ୍ ଡିମାଣ୍ଡ କେତେ ବଢ଼ବା ଦେଖୁନ୍। 9000 ମାତ୍ର। ମାତ୍ର 9000 ଟଙ୍କା ଦେଖୁନ୍, ଯେ ବି ପିନ୍ଧବେ ପହଲା ଥର ପିନ୍ଧବେ, ତାର ବ୍ଲାଉଜ ପିସ୍ ୱାର୍କ କରାହେଇଛେ ଏଠି। ୟୁନିକ୍ ଡବଲ ବର୍ଡରର ମିଲନ। ଡବଲ ବର୍ଡରରେ ମିଲନ। ଡବଲ ବର୍ଡରରେ ମିଲନ ଦେଖୁନ୍। ସବୁ ୟୁନିକ୍ ହିଁ ଆସିଛେ। ଦେଖୁନ୍। ଆଜିର କଲେକ୍ସନ ପୁରା ଖାସ୍ ଲାଗୁଛେ ଏକା। ପୁରା ଦଶରା ମାସିଆ କଲେକ୍ସନ ଯେନ୍ଟା ବସନ୍ ଏଇଟା ଦେଖୁନ୍। ସବୁ ଦଶରା ମାସିଆ ହିଁ କଲେକ୍ସନ ହେ। ଏଇଟା ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ଆସବା ବୋଧେ। ଝି ବହୁ ମାନଙ୍କର ଲାଗି ଯାଉଛନ୍ ଆଉଛନ୍ ଦେଖୁନ୍। ବ୍ଲାଉଜ ପିସ୍ ଅଛି ଏଥିରେ। ବ୍ଲାଉଜ ପିସ୍ ବି ଅଛି ଦେଖୁନ୍ ଏଥି। ବ୍ଲାଉଜ ପିସ୍ ନା ଆସିଲେ କିନ୍ତୁ ବ୍ଲାଉଜ ପିସ୍ ଅଛି। ତାର ବଡିଟା ଦେଖୁନ୍। ଏଇଟା ବି ନା। କେତେ କହିଲେ ଏଇଟା? ମାତ୍ର 10,000। ମାତ୍ର 10,000 ଟଙ୍କାରେ ଏଇଟା ଆପଣ ଘିନି ପାରବେ। ତ ରେଟ୍ ମତେ କଲେକ୍ସନ ଦେଖୁନ୍, ମିଲନ ଉପରେ ଆମେ ଇଆଜିନି କେତେ ଚଉଡ଼ା ଧଡ଼ିରେ ଗୁଟେ ମାଛ ପ୍ୟାଟର୍ନରେ। ଆଗରୁ ଦେଖେଇଥିଲା ଏଇଟା। ଆଗରୁ ତାର ଲାଲ କଲରରେ। ଅରେଞ୍ଜ କଲରରେ ଦେଖେଇଥିଲା। Orange colour. ଏଇଟାର ମେହେନ୍ଦି କଲରରେ ବୁନା। ମେହେନ୍ଦି କଲରରେ ବୁନା ହେଇଛେ, ବଢ଼ିଆ ଲାଗୁଛେ। କେତେ ହେଭି କାମ ଦେଖୁନ୍, ଟିକେ ବି ଜାଗା କାହିଁ ଗ୍ୟାପ୍ ନାନ। ଏଇଟା ହେଲା ତାର ଆଁଚଲ, ପୁରା ହେଭିରୁ ହେଭି କାମ ଯେନ୍ଟା ଏଥିରେ ବ୍ଲାଉଜ ପିସ୍ ଆସବା। ଜବରଦସ୍ତ ଲାଗୁଛେ ଦେଖୁନ୍। 10,000 ମାତ୍ର। 10,000 ଟଙ୍କା ମାତ୍ର ଏଇଟା ଦେଖୁନ୍, ଏଥି ବି ବ୍ଲାଉଜ ପିସ୍। କଲେକ୍ସନ ଦେଖୁନ୍। ତାରପରେ ଦେଖମା। ଏଇଟା ବି ଦେଖମା ମିଲନଟା। ଏଇଟା ଗୁଟେ ଦେଖୁନ୍, ସବୁ ଆଜିର ଦେଖୁନ୍ ଏକ୍ସକ୍ଲୁସିଭ ଖାସ୍ ଖାସ୍ କଲେକ୍ସନ, ସବୁ ନୂଆ ଡିଜାଇନ। ଦେଖୁନ୍। ଏଇଟା ଦେଖୁନ୍ ଆଁଚଲ ଦେଖୁନ୍, ପୁରା ଶଙ୍ଖ ବଜେଇରି କେତେ ବଢ଼ିଆ ଗୁଟେ ବଢ଼ିଆ କାମ ହେଇଛେ। କାମ ହେଇଛେ ଦେଖୁନ୍ ଆଁଚଲରେ ବି। ଆଉ ବଡିଟା ଦେଖମା କେତେ ବଢ଼ିଆ ସପ୍ଟା ମାନେ ଦେଖୁନ୍, ମିଲନ କାମ ହେଇଛେ ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଏଇଟା ବି ପୁରା ନୂଆ ଫ୍ରେଶ କଲେକ୍ସନ, ଯେ ବି ପିନ୍ଧବେ 9500। ପହଲା ପିନ୍ଧବେ ଦେଖୁନ୍। ଏଟାର ଦାମ କେତେ କହିଲେ? 9500। 9500 ଟଙ୍କା ମାତ୍ର ଏଇଟା ପିନ୍ଧି ପାରବେ। ଦେଖୁନ୍, ନେବେ ଏଇଟା ଦେଖୁନ୍, 9500 ଟଙ୍କା ପଡ଼ବା। ଏଇଟା ଗୋଟେ ଦେଖୁନ୍, ମିଲନରେ ଡବଲ ଧଡ଼ି। ଏଇଟା ଦେଖୁନ୍। ଛଅ ଧଡ଼ି ବାଲା, ଡବଲ ଧଡ଼ି ବୋଲୁଛନ୍, ଛଅ ଧଡ଼ି ବାଲା। ଛଅ ଧଡ଼ି ବାଲା ଅଛି। ଆଉ ସପ୍ଟା ବି କାମ ଦେଖୁନ୍, ଧଡ଼ିରେ କେନ୍ତା କାମ ହେଇଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଆଉ କେତେ ଫିନିସିଂ କାମ। କେତେ କାମ ହେଇଛେ ଏ ଭିତରେ ବି। ହଁ। ଦେଖୁନ୍। ଏଇଟା ହେଲା ତାର ଆଁଚଲ। ଆଁଚଲ ଡିଜାଇନ ବି ଦେଖୁନ୍, ନୂଆ ଡିଜାଇନରେ। ବଢ଼ିଆ ଲାଗଲା ଏଇଟା। ଆଉ ତାର ବଡିଟା ଦେଖୁନ୍ କେତେ ବଢ଼ିଆ ଅଛି। ଏଟାର ପ୍ରାଇସ୍ 9000। ଏଟାର ପ୍ରାଇସ୍ ମାତ୍ର 9000 ଟଙ୍କାରେ ଦେଖୁନ୍ ପରଚେଜ କରିପାରବେ। ଯାହାଙ୍କୁ ଦରକାର ସାଙ୍ଗେ ସାଙ୍ଗେ ବୁକ୍ କରୁନ୍। ଦେଖୁନ୍ ପୁରା ନୂଆ କଲେକ୍ସନ ଯାହା ପୁରା। ଏଟା ଗୋଟେ ଦେଖୁନ୍। ଏଟା ହେଲା ତାର ଆଁଚଲ ଦେଖୁନ୍, ପୁରା ନୂଆ ଡିଜାଇନରେ ଅଛି। ଆଉ ତାର ବଡିଟା ଦେଖୁନ୍ କେତେ ହେଭି ଅଛି। ବଢ଼ିଆ କାମ ଅଛି। ପୁରା ମିଲନ ସପ୍ଟା ଦେଖୁନ୍, ଲହରୀ ଟାଇପର ସପ୍ଟା ଅଛି। ଆଉ ଦେଖୁନ୍ ତାର ଡିଜାଇନ। ମାତ୍ର 8200। 8200 ଟଙ୍କା ଦେଖୁନ୍ କେତେ ହେଭି ଲାଗୁଛେ ଦେଖୁନ୍, ଏଟା ଘିନି ପାରବେ। ତାରପରେ ଦେଖମା। ତାକୁ ଆସିବେ। କେତେ ବଢ଼ିଆ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ତାରପରେ ଦେଖମା। ଆମେ ଦେଖୁଛା ସମ୍ବଲପୁରରୁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଆଉ ଯେନ୍ ଦେଖଉଛନ୍ ସେ ନାନୀ ହେଲେ ଶିବାନୀ ନାନୀ, ବହୁତ ଫେମସ୍। ଆଉ ଅନଲାଇନ୍ ଅଫଲାଇନରେ ଆପଣମାନେ ଇ ସବୁ ଶାଢ଼ୀ ପରଚେଜ କରିପାରବେ। ଦେଖୁନ୍ କେତେ ବଢ଼ିଆ ଡିଜାଇନ ଦେଖୁନ୍, ପୁରା ବଢ଼ିଆ ଲାଗୁଛେ ଏଟା। ବକ୍ସ ପ୍ୟାଟର୍ନ ହେଇଛି, ପୁରା ନୂଆ ୟୁନିକ୍ ଲାଗୁଛେ ପୁରା। ଏଟା ହେଲା ତାର ଆଁଚଲ। ଆଁଚଲ ଡିଜାଇନ ବି ଦେଖୁନ୍ କେତେ ବଢ଼ିଆ। ପୁରା ନୂଆ ହେଇଛେ। ଆଉ ତାର ବଡିଟା ଦେଖୁନ୍ କେତେ ହେଭି ଲାଗୁଛେ ଦେଖୁନ୍, ବକ୍ସ ବକ୍ସ ଭିତରେ କେନ୍ତା କାମ ହେଇଛେ ଯେ, ବହୁତ ବଢ଼ିଆ ଲାଗଲା। 9500 ମାତ୍ର। ମାତ୍ର 9500। ଶଙ୍ଖ ଚକ୍ର ଗଦା ପଦ୍ମ ପୁରା। ଏଟା ଦେଖୁନ୍, ଶଙ୍ଖ ଚକ୍ର ଗଦା ପଦ୍ମ ଯେନ୍ଟା ନାଇଁ କହେସନ୍ ଡିଜାଇନ, ବକ୍ସ ବକ୍ସ ଭିତରେ ସବୁ ଅଛି ଦେଖୁନ୍, ଶଙ୍ଖ ପଦ୍ମ ଗଦା ଚକ୍ର ଶାଢ଼ୀ। ତାପରେ ଆଉ ଡବଲ, ଟ୍ରିପଲ, ଚଉଡ଼ା ଧଡ଼ିରେ ଦେଖମା। ତାପରେ ଦେଖମା କଲେକ୍ସନ, ୟୁନିକ୍ କଲେକ୍ସନ, ମାଛ ବାଲା ଦେଖୁନ୍, ଚଉଡ଼ା ଧଡ଼ିରେ। ଚଉଡ଼ା ଧଡ଼ିରେ ଦେଖମା, ଏକଦମ କମ ରେଟରେ ଦେଖମା। କାଁ ହେଲା ମ୍ୟାଡ଼ାମ? ତାରପରେ ଦେଖମା। ଚଉଡ଼ା ଧଡ଼ିରେ ଗୁଟେ ଦେଖୁନ୍। ଏଟା ଗୋଟେ ଦେଖୁନ୍, ଚଉଡ଼ା ଧଡ଼ିରେ ଅଛି। ଚଉଡ଼ା ଧଡ଼ିରେ ବାଲା ଏଟା ହେଲା ତାର ଆଁଚଲ। ଡିମାଣ୍ଡ କରୁଛନ୍ ଆଜକାଲ ଚଉଡ଼ା ଧଡ଼ିରେ। ମାଛ ଡିଜାଇନ ଏଟା। ପୁରା ଦେଖୁନ୍, ହେଭି କଲେକ୍ସନ ଦେଖୁନ୍, ଚଉଡ଼ା ଧଡ଼ିରେ ଦେଖୁନ୍, କେତେ ବଢ଼ିଆ ଡିଜାଇନଟେ ଅଛି ଦେଖୁନ୍। ବ୍ଲାଉଜ ପିସ୍ ଆସବା ଏଥିରେ ବି। ଦେଖୁନ୍, 5000 ଟଙ୍କା ମାତ୍ର। ମାତ୍ର 5000 ଟଙ୍କାରେ? 5000। ତାର ଆଉ ଗୋଟେ କଲର। ବିଶ୍ୱାସ ନା କର, ଦେଖୁନ୍, ତାର ଆଉ ଗୋଟେ କଲର ବି ଅଛି ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍, କେତେ ଚଉଡ଼ା ଧଡ଼ିରେ। Orange colour. ତାରପରେ ଦେଖମା। ଏଟା ଗୋଟେ ବି ଦେଖୁନ୍। ଏଟାର କଲର ଅପସନ୍। Colour option. ଏଟା ରେଡ୍ କଲର, ଏଟା ବ୍ଲୁ ଆଉ ପର୍ପଲରେ ଥିଲା, ଦେଖୁନ୍ ଏଟା। ସେମ୍ ଅଛି ପୁରା, କଲରଟା ଚେଞ୍ଜ ଅଛି ଖାଲି। ଚେଞ୍ଜ ଅଛି, ଦେଖୁନ୍ କେତେ ବଢ଼ିଆ ଅଛି ଦେଖୁନ୍। ଆଉ ଗୋଟେ ବି ଅଛି। ହେଭି ରେଞ୍ଜରେ ଦେଖୁନ୍। ହଁ। ସେମ୍ ଡିଜାଇନ। ତାନୁ ଟିକେ ହେଭି ରେଞ୍ଜରେ ଅଛି। ଡିଜାଇନଟା ସେମ୍ ହେ। ଏଟା ମାଛ ଧଡ଼ି ଆସବା ଆଉ ସାଇନିଂ ଧଡ଼ି ଆସବା। ଏଟା ମାଛ ଧଡ଼ିରେ ସୁପାରୀ ଧଡ଼ି ଥିଲା, ଏଟା ମାଛ ଧଡ଼ିରେ ଅଛି ଦେଖୁନ୍। ପ୍ରାଇସ୍ ବି ଟିକେ ବେଶୀ ଆସବା ତାର। ଏଟା ହେଲା ତାର ଆଁଚଲ। 7000 ଟଙ୍କା ମାତ୍ର। ମାତ୍ର 7000 ଟଙ୍କା ପଡ଼ବା। ଦେଖୁନ୍ କେତେ ହେଭି ଲାଗୁଛେ ଦେଖୁନ୍ କଲେକ୍ସନଟା। ତାର ଆଉ ଗୋଟେ ଏଇଟା ଅଛି ଦେଖୁନ୍, ଚଉଡ଼ା ଧଡ଼ିରେ। ଏଟା ଦେଖୁନ୍ ଆଉ ଗୋଟେ ଚଉଡ଼ା ଧଡ଼ିରେ। ଏଟା ୟୁନିକ୍ କାମ ହେଇଛେ, କଲର କେ କମ୍ବିନେସନ ଦେଖୁନ୍। ଏଟା ୟୁନିକ୍ କାମ ଦେଖୁନ୍, କଲର କମ୍ବିନେସନ ଏକ ନମ୍ବର ଲାଗୁଛେ ଦେଖୁନ୍, ବ୍ଲୁରେ ଅରେଞ୍ଜ କଲରର ଧଡ଼ି ଅଛେ, ଆଉ ଆଁଚଲ ବି ଦେଖୁନ୍ ଅରେଞ୍ଜ କଲରର, ବଢ଼ିଆ ଲାଗୁଛେ। ମାତ୍ର 5000। ମାତ୍ର 5000 ଟଙ୍କା ଏଟା ପଡ଼ବା ଦେଖୁନ୍। ଏଟା ଗୋଟେ ଛଅ ଧଡ଼ିରେ ଦେଖମା, ରାମା ଗ୍ରୀନ୍ ସାଙ୍ଗେ deep blue. Brand new unique pattern. ଦେଖୁନ୍। ଛଅ ଧଡ଼ିରେ ଅଛେ ଦେଖୁନ୍, ରାମା ଗ୍ରୀନରେ ଡିପ୍ ବ୍ଲୁ। ଏଟା ବହୁତ ଡିମାଣ୍ଡିଂ କଲେକ୍ସନ। ଏଟା ହେଲା ତାର ଆଁଚଲ। ଆଉ ତାର ବଡିଟା ଦେଖମା, ଜବରଦସ୍ତ ଦିଶୁଛେ ଦେଖୁନ୍। 7000 ଟଙ୍କା ମାତ୍ର। ମାତ୍ର 7000 ଟଙ୍କା। ଦେଖୁନ୍, କଲେକ୍ସନ। ଜାଗର ଡିଜାଇନ ଅଛି ପୁରା। ଜାଗର ଡିଜାଇନ ଅଛି। ଦେଖୁନ୍, ଯାହାଙ୍କୁ ଦରକାର ସାଙ୍ଗେ ସାଙ୍ଗେ ସ୍କ୍ରିନଶଟ କରୁନ୍ ଆଉ ପଠଉନ୍। ଆଜିକା ପୁରା ଫ୍ରେଶ କଲେକ୍ସନ ଆଜିରି ଆସିଛେ, ଆଉ ଆଜିକା ହିଁ ଆପଣମାନେ ଯେନ୍ ବୁକ୍ କରବେ ସାଙ୍ଗେ ସାଙ୍ଗେ ପାଇବେ। ଦେଖୁନ୍, ଆଉ ଆଜି ଆମେ ସୁଟ୍ କରୁଛୁ ଦେଖୁନ୍ 2 ବଜେ, ଆଉ ରାତି 6ରୁ 7 ବଜେ ଭିଡିଓ ଆସିଯିବା ଏଟା। ଏଟା ଗୋଟେ ବି ଦେଖୁନ୍, ମେହେନ୍ଦି ଡିଜାଇନ ଟାଇପରେ ଅଛି। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଝୁଟି ଡିଜାଇନ ଛଅ ଧଡ଼ିରେ ଅଛେ। ଏଟା ହେଲା ତାର ଆଁଚଲ। ଆଁଚଲ। ବଢ଼ିଆ ଲାଗୁଛେ। 7000 ଟଙ୍କା ମାତ୍ର। ମାତ୍ର 7000 ଟଙ୍କାରେ ପାଇଯିବେ। ଏଟା ଗୋଟେ ଦେଖୁନ୍, କେନ୍ତା କାମ ହେଇଛେ ଛଅ ଧଡ଼ିର। ରାମା ଗ୍ରୀନ। ଛଅ ଧଡ଼ିରେ ଦେଖୁନ୍ ନୂଆ ଡିଜାଇନର। ମାତ୍ର 6.5। ମାତ୍ର 6500। ଏଟା ହେଲା ତାର ଆଁଚଲ। ଖୁଲିଛି। ଆର ତାର ବଡି ଦେଖୁନ୍, ପୁରା କେତେ ହେଭି କଲେକ୍ସନ ଥାଇକି ଦେଖୁନ୍, ମାତ୍ର 6500 ଟଙ୍କାରେ ଘିନି। 6500। 6500। ହଁ। ସୁପାରୀ ଧଡ଼ି ଅଛି। ସୁପାରୀ ଧଡ଼ି ହେ ବୋଲି। ହଁ। ମାଛ ଧଡ଼ି ନୁହେଁ। ମାଛ ଧଡ଼ି ହେଲେ 7500 ଉପରେ ପଡ଼ତା ଏଟା। ହଁ। ତାରପରେ ଦେଖମା। ଏଟା ବି ଦେଖମା ଛଅ ଧଡ଼ି ଉପରେ। ଗମଲା ଡିଜାଇନ। ହଁ। ଗମଲା ଡିଜାଇନ ଅଛି, ଦେଖୁନ୍, ଛଅ ଧଡ଼ି। ଟି ବ୍ଲୁ ଉପରେ ଅଛି, ରେଡ୍ କଲର। ବଢ଼ିଆ ଲାଗୁଛି। ଏଟା ହେଲା ତାର ଆଁଚଲ। ଜୋରଦାର ଦିଶୁଛେ ଦେଖୁନ୍। ନୂଆ ଭୁଆସନ କେ ପିନ୍ଧାଲେ ବି ଚଲବା। ଏଟା ନୂଆ ଭୁଆସନ ପିନ୍ଧଲେ ବି ଦେଖୁନ୍, ଦୁଲହନ ଶାଢ଼ୀ କଲେ ବି ଚଲବା। ଦେଖୁନ୍, ହେତକି ବଢ଼ିଆ କଲର। 7000 ଟଙ୍କା ମାତ୍ର। 7000 ଟଙ୍କା ପଡ଼ବା ଏଟା। ତାରପରେ ଦେଖମା। ଆମେ ଦେଖୁଛେ ସମ୍ବଲପୁରରୁ। ତମେ ତ ଦେଲ ଏଟା। ଲାଷ୍ଟ କଲେକ୍ସନ କେଟା? ଏଟା ଆଜିର ଲାଷ୍ଟ କଲେକ୍ସନ ଦେଖମା, ଚଉଡ଼ା ଧଡ଼ି। ଆଜିର ଲାଷ୍ଟ କଲେକ୍ସନ ଦେଖୁନ୍, ଚଉଡ଼ା ଧଡ଼ିରେ କେନ୍ତା ସପ୍ତା ଫେର୍ ଦେଖୁନ୍, କେନ୍ତା ଡିଜାଇନ ଅଛେ। ଗୁଟେ ନୂଆ ଷ୍ଟାଇଲର ସପ୍ତା ଅଛେ ଦେଖୁନ୍, ଗୁଟେ ସାଇଡ୍ ଗୁଟେ ଧଡ଼ିରେ ଅଛେ, ବଢ଼ିଆ ଲାଗବା ପୁରା। କେତେ ୟୁନିକ୍ ଲାଗୁଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। କାମ ବି ପୁରା ଫାଇନ୍ ଅଛେ। ଧଡ଼ିରେ। ଏଟା ହେଲା ତାର ଆଁଚଲ। କେତେ ବଢ଼ିଆ ଲାଗୁଛେ। ଆଉ ବ୍ଲାଉଜରେ ୱାର୍କ ବି ଅଛି। ଏ ବ୍ଲାଉଜରେ ୱାର୍କ ବି ଅଛି। ତାର ବ୍ଲାଉଜ ୱାର୍କ ଆସବା ଦେଖୁନ୍। କେତେ ବଢ଼ିଆ ଅଛି ଦେଖୁନ୍, ବ୍ଲାଉଜର ୱାର୍କ। କେତେ ବଢ଼ିଆ କାମ ଅଛି ଦେଖୁନ୍। କେତେ ବଢ଼ିଆ ଅଛି ଦେଖୁନ୍, ବ୍ଲାଉଜର ୱାର୍କ ଥାଇକରି କେତେ ଜବରଦସ୍ତ ଦିଶୁଛେ ଦେଖୁନ୍। 9500 ମାତ୍ର। ମାତ୍ର 9500ରେ ଦେଖୁନ୍, କେନ୍ତା ସପ୍ତା ଥାଇକରି ଉଷା ଧଡ଼ିରେ ବ୍ଲାଉଜର ୱାର୍କ ଥିଲା ଶାଢ଼ୀ ପାଇଯାଉଛନ୍। ଆଉ ବି ଏକ ସେ ଏକ ଡିଜାଇନ ମାନେ ଆସିଛେ। ଏକ ସେ ଏକ ଡିଜାଇନ ଆସିଛେ, ଲେକିନ୍ ସବୁ ତ ଭିଡିଓରେ ତ ଦେଖାବାଟା ଭିଡ଼ ଭଡ଼କା ଲାଗି ଟିକେ ଆମେ ଗଡ଼ବଡ଼ି ହେଇଯାଇଛେ। ହଁ, ସେଥିଲାଗି ବୋଲେ ଆମେ ଦେଖେଇ ନାଇଁ ପାରବାର୍। ଭିଜିଟ କରବେ କି ଫଟୋ ମାଗବେ, ଦେଇଦମା। ସବୁ ଦେଇଦେବେ। ଆଉ ଆଜିର ଭିଡିଓରେ ତ ଖାଲି ଏକ୍ସକ୍ଲୁସିଭ ସବୁ ଦାମିକିଆ ଶାଢ଼ୀ ଦେଖଲା। ଆମର ନେକ୍ସଟ ଭିଡିଓରେ ଯେନ୍ଟା ଆସବା ସଣ୍ଡେ ଦିନ, ଆପଣ ସେଟା କମ୍ ଦାମିକିଆ ଶାଢ଼ୀ, ପେଚ୍ ୱାର୍କ ଶାଢ଼ୀ, ଆପଣମାନେ ଯେନ୍ଟା ଡିମାଣ୍ଡ କରୁଛନ୍, ସେ ଶାଢ଼ୀ ମାନେ ଦେଖିପାରବେ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଏ ଭିଡିଓ ଏଣ୍ଡ କରବା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।